ତ ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। କେମିତି ଅଛନ୍ତି ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଫେର୍ ଗୁଟେ ଫ୍ରେଶ୍ ବ୍ଲଗ୍କୁ ସ୍ୱାଗତ କରୁଛେଁ। ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ, ଭିଡ଼ିଓ ଭଲ୍ ଲାଗୁଛେ ବେଲେ ଲାଇକ୍ କରବେ। ତ ଚାଲ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍ ଭିଡ଼ିଓ। ଅଲରେଡ଼ି ଷ୍ଟାର୍ଟ କରିଦେଲିନ, ଫେର୍ କହୁଛେଁ ଷ୍ଟାର୍ଟ କର୍ମା। 2 ମିନିଟ୍ ଅଲରେଡ଼ି ଯାଇ ସାରିଲାନ ଭିଡ଼ିଓ। ବେଲେ ଫାଷ୍ଟରୁ ମୁଁ ଭଏସ୍ଟା କାଟବାର୍ ଲାଗି ନାଇଁ ଚାହିଁଲି, ବେଲେ ଗୁଟା ମୁଟା ଏଥିରେ ଭଏସ୍ କାଟବି ବେଲେ ତ କେତେ ମୁଇଁ ଭଏସ୍ ଓଭର୍ ଦେବି, ତ ହେଥିଲାଗି ଅଧା ଭିଡ଼ିଓ ହେନ୍ତି ଦେଇଦେଲି, ଆର୍ ଅଧା ଏଇଟା ଭଏସ୍ ଓଭର୍ ଦଉଛେଁ। ଯେହେତୁ ନୁହେଁ କେଚେରେ ମେଚେରେ ଶୁଭୁଥିଲା, ଅଧିକ ଟିକେ ହୁଲି ବେମ୍ବଲି ହଉଥିଲେ ଛୁଆମାନେ, ତ ହେଥିଲାଗି ମୁଇଁ ମୋର୍ ନିଜର ଭଏସ୍ ଦେଇ ଦଉଛେଁ। ତ ଚାଲ ଆଜି ଚୁଟି କଲର୍ କର୍ମା। ଆଉ ସବୁଦିନ ତ ସବୁ ଭିଡ଼ିଓ ଦେଖୁଛନ୍, ବ୍ଲଗ୍ ଭିଡ଼ିଓ ମାନେ ବ୍ଲଗ୍ର। ଆଉ ଆଜି ଚାଲ ଚୁଟି କଲର୍ କରୁଛେଁ, ମୁଇଁ ଦେଖଉଛେଁ ଆପଣମାନଙ୍କୁ। ଆଉ ମୋର ସାଇଡ଼୍ରେ ତ ଲୁଗାପଟା ଯେନ୍ ପହିଲାରୁ ଦେଖିଲେ, ମୋର୍ ସବୁ ଇଟା ପ୍ରାୟ ଚାର୍ ପାଞ୍ଚ ଖଣ୍ଡ ବାହାର କରିଛେଁ, ଗନ୍ଥା ଗୁଟେ ବି ବାହାର କରିଛେଁ, ସଫା କରବି ନଦୀକି ନେଇକିନା। ନଦୀ ତ ଆମର ବାରିପଟେ, ଦେଖିଥିବେ ବି, ବହୁତ ଥର ଦେଖେଇଛେଁ। ତ ପାରବି ଏଥିରେ ନେକ୍ସଟ ଭିଡ଼ିଓ ତ ପହିଲି ରଜର ଭିଡ଼ିଓ ଆସ୍ବା, ତାରପରେ ରଜ ଆଗ ଦିନ ଏଇଟାର ଭିଡ଼ିଓଟା ତ ଆସ୍ବା। ତାରପରେ ହେଥିଲାଗି ଏଇଟା, ତାରପରେ ମୁଇଁ ନଦୀ ଭିଡ଼ିଓ ଟିକେ ଆଣବାର୍ ଲାଗି ଚେଷ୍ଟା କରବି। ବହୁତ ଦିନ ହେଲାନ ନଦୀ ଭିଡ଼ିଓ ବି ଆଣି ନାଇଁ। ଲଙ୍ଗ୍ ଭିଡ଼ିଓ ବୋଲେ ତ, ସର୍ଟ ଭିଡ଼ିଓ ତ ଡେଲି ଆସୁଛେ, ରିଲ୍ସ ଭିଡ଼ିଓ ମାନେ ନଦୀରେ ହିଁ କରୁଛେଁ। ତ ଏପଟେ ଭାତ ବି ବସେଇ ଦେଇଛେଁ, ଦେଖିପାରୁଥିବେ ଚୁଲିରେ ଜଳୁଛେ। ଏଇଟା ମୋ ଶ୍ୱଶୁର ଏପଟ ସେପଟ ହଉଛନ୍, କାଣା ଗୋଟେ କଥା ହଉଥିଲୁ, କାଁ ବିଷୟରେ ଗୋଟେ କହୁଥିଲେ। ତ ଏଇଟା କାଁ ପଚରେଇବା ଲାଗି ଆସିଥିଲେ କାଣା ଯେ ଗୋଟେ। ତ ଦୁଇ ପକେଟ୍ ଭାସମଲ୍ ଧରି ଆସିଛେଁ ଏଇଟା, ଗୁଟେ ପକେଟ୍। ଆଜକାଲି ଭାସମଲ୍ ତ ଟିକେ ଟିକେ ରହୁଛେ। ଆଉ ଏଇଟା ଆକ୍ଚୁଆଲି 10 ଟଙ୍କା ପ୍ୟାକେଟ୍ର ଭାସମଲ୍, ମୁଇଁ ଅଧିକା ଏଟା ୟୁଜ୍ ନାଇଁ କରେ। ଆଉ ବୋତଲଟା ଶିଶି ଭାସମଲ୍ଟା ବି ଆଗ ଲଗଉଥିଲି, ତାପରେ ଏବେ ନାଇଁ ଲଗଉ, ଏନ୍ତେଟା ହିଁ ଲଗେଇସି। ଏଇଟା ଦୁଇ ପକେଟ୍ ଲଗେଇଦେବି କିନି, କଡ଼ା ହେଇଯିବା, ଅଧିକା ହେଇଯିବା ଟିକେ, ଅଧିକା ବେଲେ ହେତେ ଲିମିଟ୍ ଠିକ୍ ହେବା ମୁଣ୍ଡରେ ବେଲେ ତ ଏଇଟା ପୁରା ବର୍ଷେ ପଳେଇବା। ବର୍ଷେ ପରେ ଯାଇକି ଫେର୍ ଲଗେଇବି। ଆଉ 6 ମାସରେ 5 ମାସରେ ନାଇଁ ଲଗାଏ। ହେଥିଲାଗି ଏଇଟା ଦୁଇ ପକେଟ୍ ମାଖି ଦେଇସି, ଏକାଥରେ ଲାଷ୍ଟିଂ ଯିବା। ସାମ୍ପୁରେ ନୁ ଏଇଟା ଗୁଳେଇ ଦଉଛେଁ। ସାମ୍ପୁ ନାଇଁ ଦିଏଁ ହେଥିରେ, ଖାଲି କଞ୍ଚା ପାଣିରେ ଭାସମଲ୍ ଗୁଳିକିନା ସେଟା ଲଗେଇବି ମୁଣ୍ଡରେ। ଆଉ ଭାସମଲ୍ଟା ଯେନ୍ ଆଣିଛେଁ କିନି, ଏଟା ସଫା କରିବି ମୁଣ୍ଡ ଯେନ୍, କାଲ୍କି ହଉ କି ବେଲାକ, ଆଜି ତ ସଫା କରିବି ଲେଖେ ଲାଗୁଛେ। ଆଉ ସେଟା ସଫା କରିବି। ତାରପରେ ଆଉ ଆର୍ କାଣା, ସାମ୍ପୁରେ ସଫା କରିଦେଲା ପରେ ତେଲ ଲଗେଇବି। ଏଟା କାଚ ଗ୍ଲାସ୍ରେ ପାଣି ଆଣିଛେଁ, ସର୍ଟ ଦେଖିଲେ ଢାଳି ଢାଳିକିନା ସେଥିରେ ଗୁଳେଇବି, ଗୁଳେଇ ଗୁଳେଇ ହେନ୍ତା ମୁଣ୍ଡରେ ଲଗେଇବି। ତ ଏପଟେ ବ୍ୟାଗ୍ ଦୁଇଟା ବାହାର କରିଦେଇଛେଁ, ଅମିତର ବ୍ୟାଗ୍ ଦେଖିପାରୁଥିବେ, ସ୍କୁଲ ବ୍ୟାଗ୍। ଏଟା ଛୁଟି ଅଛେ ତ ହେଥିଲାଗି ବ୍ୟାଗ୍ ଦୁଇଟାକେ ସଫା କରିଦେଇସି। ଆର୍ ସ୍କୁଲ ଖୋଲା ହେଲେ ଡେଲି ଡେଲି ସ୍କୁଲ ଯିବା, ତ ମୁଇଁ ନାଇଁ ସଫା କରି ନାଇଁ ପାରେ, ସଫା କଲେ ବି ଶୁଖି ନାଇଁ ପାରେ ଠିକ୍ ସେ। ଆଉ ଏଇଟା ଛୁଟି ଅଛେ କିନ୍ତୁ 3 ଦିନ ଯାକେ ଶୁଖୁଥିଲେ ବି କିଛି କଥା ନାଇଁ, ଚଲବା। ତ ହେଥିଲାଗି ଭାବିକି ଏଇଟା ଅମିତ ବ୍ୟାଗ୍ ଦୁଇଟାକୁ ବାହାର କରିଦେଇଛେଁ, ଗୁଟେ ନାଇଁ ହେଲେ ଗୁଟେ ବ୍ୟାଗ୍ ନେବା। ତ ଆର୍ କାଣା କହିବି, ସବୁ ଭିଡ଼ିଓ ଦେଖି ଦେଖି ବିରକ୍ତ ହେଇଗଲେଣ, ତ ହେଥିଲାଗି ଚୁଟି କଲର୍ ଭିଡ଼ିଓଟେ ଦେଇଦେବି ବୋଲି ଭାବିଲି। ପ୍ରଜ୍ଞା ଆଉ ମୋ ଶ୍ୱଶୁର ଏଇଟା ଦେଖିପାରୁଥିବେ, ଆଇସ୍କ୍ରିମ୍ ଲୋକ ଆସିଥିଲା ଯେ ଏଇଟା କାଣା ଗୋଟେ କହୁଛନ୍। ଦୁହି ହାତରେ ଏଇଟା ମୁଇଁ ଜରି ଲଗେଇଦେବି, ତାରପରେ ପଲିଥିନ୍ ଗୁଡ଼େଇକିନା ମାଖବି, ନାହେଲେ ତ ହାତ କଳା ହେଇଯିବା। ତଥାପି ବହଳା ଲାଗଲା ମତେ, ଦୁଇ ପକେଟ୍ ତକ ଯେତେବେଳେ ଢାଳିକି ଗୁଳେଇ ଦେଲି। ତ ଏଇଟା ଆର୍ ଟିକେ ପାଣି ଦେଇ ଦେଇକିନା ଗୁଳଉଛେଁ, ଘାଣ୍ଟୁଛେଁ। ବ୍ରସ୍ଟେ ବି ଏଇଟା ଆଣିଛେଁ ମୋର୍, କଲା ବ୍ରସ୍ଟେ, ପୁରା କେତେ 2-3 ମାସ ଖଣ୍ଡେ ସେ ବ୍ରସ୍ଟା କରିଥିବି, ତ ହେଟା ଆଣିକି ଭାସମଲ୍ କରିଦେଲି। ଆଉ ଭାସମଲ୍ର ବ୍ରସ୍ ବି ମୋର୍ ପାଖରେ ନାଇଁ ଥିଲା, ଦାନ୍ତ ଘଷା ବ୍ରସ୍ଟେ ଏଇଟା ମୁଇଁ ଭାସମଲ୍ ଲଗେଇ ଦେଇଛେଁ। ପ୍ରାୟ ସମସ୍ତେ ଲଗଉଛନ୍ ଲେଖା ଲାଗ୍ସି ମତେ। ଆର୍ କାଇଁ ହେଲେ ଭାସମଲ୍ ମାଖବେ। ତ ଏଇଟା ମୁଇଁ ରାତି ଭଏସ୍ ଓଭର୍ ଦଉଛେଁ, ରାତି ବି ଭିଡ଼ିଓ ଏଡ଼ିଟିଂ କରୁଛେଁ। ଟାଇମ୍ ହେଲାନ ଏହେତକା 10 ବାଜବା ଏବେ। ତ ଏଇକ୍ଷିଣି ମୁଇଁ ଏଡ଼ିଟିଂ କରୁଛେଁ ଭିଡ଼ିଓ। ତ ସମସ୍ତେ ଶୁଇ ସାଇଲେନ। ଏଇ ଯେନ୍ ବ୍ୟାକଗ୍ରାଉଣ୍ଡରେ ସାଉଣ୍ଡଟା ହଉଛେ କିନି, ଗୁଁ ଗୁଟେ ନାଇଁ କରୁଛେ କାଏଁ, ହେଟା କୁଲର୍ର ସାଉଣ୍ଡ ଆଏ। କୁଲର୍ ସାଉଣ୍ଡଟା ଟିକେ ଗୁଁ ଗୁଁ କରିଥିସି କିନି, ଅଧିକା ସାଉଣ୍ଡ ହେସି। ପଙ୍ଖା ହେତେ ନାଇଁ ଶୁଭେ। ତ ଟିକେ ଇଗ୍ନୋର କରବେ, କାଁ କର୍ମା। କୁଲର୍ ଆବାଜଟା ତ ଆସୁଛେ, ଲିପ୍ସା ହାର ଲଗେଇଛେଁ। ମୋର୍ ତ କୁଲର୍ ନାଇଁନ, ଆପଣମାନେ ଜାଣିଥିବେ। ତାଙ୍କର୍ କୁଲର୍ ହେଟା ସାଉଣ୍ଡ ହଉଛେ। ଦର୍ପଣଟା ଏଇଟା ଆଣି ନାଇଥିଲି, ତ ଦର୍ପଣଟା ଆଣିକି ଆଗ ବ୍ରସ୍ରେ ଆଗ ପଟ ଦିକ ସବୁ ଲଗେଇଦେବି, ଯେତ୍କି ମୁହଁକ ନାଇଁ ଆସେ ବୋଲିକିରି। ତାର୍ପରେ ପଛ ଆଡ଼କ ସବୁ ହାତ ବାଟେ ଲଗେଇବି ଜରି ଗୁଡ଼େଇକିନା। ଭାସ୍ମଲ ମୁଇଁ ପୁରା ପାଖାପାଖି କେତେ ବର୍ଷ ହେଲାନ, ପୁରା ଛୁଆ ଦିନରୁ ପୁରା ଲଗେଇ ଆସିଛେ ମୁଇଁ ଭାସ୍ମଲ। ଛୁଆ ଦିନରୁ ବେଲେ ମତେ, ମୁଇଁ 5 କ୍ଲାସ୍ ପଢ଼ୁଥିଲି। ହଁ, 5 କି ହେ 6, 7 ହେତ୍କି ପଢ଼ୁଥିଲି ଲେଖେ ଲାଗୁଛେ। ହେବରୁ ମୁଇଁ ଭାସ୍ମଲ ଲଗେଇଲିନ, ବୋଇଲେ ମୋର୍ ଆତାର୍ ଝିଅ ଆସିକି ଆମ ଘରେ ଥିଲା, ତ ସେ ଟାଇମ୍ରେ ସେ ଲଗଉଥିଲା, ତାପରେ ମତେ ଆନ୍ ଲଗେଇଦେବି ବୋଇଲା, ଲଗେଇ ଦେଇଥିଲା। ସେ ଦିନଠିନୁ ଲଗଉଛେଁ। ସେ ଦିନଠିନୁ ବୋଇଲେ କାଣା, ହେନ୍ତି ବର୍ଷେ 6 ମାସ୍, 6 ମାସ୍ ତ ନାଇଁ, ବର୍ଷେ 2 ବରସ୍ ପୁରା ହେଇଯାଉଛେ, ଘାଏ ଘାଏ ଲଗଉଛେଁ। ତ ବର୍ଷକୁ ଥରେ ଲେଖା ବେଲେ ଲଗେଇଲା ଲେଖା ବି ନାଇଁ ଲାଗୁ। ଥରକୁ ଥର ଏଇଟା ମୋର୍ ଅସୁବିଧା, ଗୁଟକୁ ଗୁଟ କାମ ଆଡ଼େ ସାଡ଼େ କରୁଛେଁ, ତାର୍ପରେ ଉଠି ଉଠି ଯାଇ ଆସିକିନା ଏଇଟା ମୁଇଁ ଭାସ୍ମଲ ଲଗଉଛେଁ। ନିଆଁ ବି ଏଇଟା ଥରକୁ ଥର ଜଲେଇ ଦଉଥିଲି। ସକାଳୁ ସକାଳୁ ଏଇଟା ଷ୍ଟାର୍ଟ କରିଦେଲି, ପୁରା ସକାଳୁ ଏଇଟା ଭିଡ଼ିଓ ଷ୍ଟାର୍ଟ କରିଛେଁ। 10ଟା ବେଳକୁ ଯେହେତୁ ମୁଣ୍ଡ ସଫା କରିବି, ତ ହେଥିଲାଗି ଖେଡ଼ି ଟିକେ ଜଲ୍ଦି ସକାଳୁ ଲଗେଇବି ବେଲେ ଶୁଖିଥିବା ମୁଣ୍ଡ ବେଲେ ସେଟାକ ସଫା କଲେ ବି ନାଇଁ ଛାଡ଼େ ହେତେ ବୋଲିକି ହେଥିଲାଗି ମୁଇଁ ଜଲ୍ଦି ଲଗଉଛେଁ। ଟାଇମ୍ ହେତା 7ଟା, 7:30 ହେତ୍କି ହେଇଯାଇଥିବା, ହେ ଟାଇମ୍ରେ ଏଇଟା ମୁଇଁ ଭାସ୍ମଲ ଲଗଉଛେଁ। ଆଉ ଲୁଗାପଟା ବି ବାହାରେ କରି ପକେଇଛେଁ। ଜଲ୍ଦି ଗାଧେଇ ଗଲେ ଲୁକ ଟିକେ ନଦୀରେ ନାଇଁ। ଆଉ ଯଦି ଟାଇମ୍ରେ ଗାଧେଇ ଯିବ ବେଲେ 11-12 ବଜେ ପୁରା ବହୁତଟେ ଗହଳି ହେଇସନ୍, ନଦୀ ପୁରା ସଫା ବି ନାଇଁ ଲାଗେ। ଯେତେ ନଦୀ ପାଣି ବୋଇଲେ ହେଲେ, ସେ ବୁଢ଼ା ମନିଷି ସବୁ ଆସିକି ପୁରା ଗଧେଇସନ୍, ଛେଲି ମେଣ୍ଢି ମାନେ ବି। ଆଉ ଛେଲି ସବୁଦିନ ନାଇଁ, ବୁଢ଼ା ମନିଷି ସବୁଦିନ ଗାସନ୍, ଛେଲି ମେଣ୍ଢି ଟିକେ ହେତ୍କି ଡେଲି ନାଇଁ। ଆଉ ଗାଁ ସାରା ଲୋକ ବି ସମସ୍ତେ ଏଇ ସାହି ସେ ସାହି ସମସ୍ତେ ଗାସନ୍। ତ ଟିକେ ସଫା ନଦୀ ପାଣି ଯେହେତୁ ଟିକେ ବୋହି ଯାଉଛେ, ତ କିଛି କଥା ନାଇଁ। ବାକି ସକାଳୁ ଗାଧେଇଲେ ଟିକେ ଫର୍ଚା, ମାନେ ସଫା ଲାଗ୍ସି, ଶାନ୍ତି ଲାଗ୍ସି। ତ ହେଥିଲାଗି 10ଟା ବେଳକୁ ମୁଇଁ ଗାଧେଇବି। ଆଉ ଟିକେ ଜଲ୍ଦି ଗାଧେସି। ଏଇଟା ଟିକେ 10ଟା ବେଳକୁ ଗାଧେଇବି, ଯେହେତୁ ଭାସ୍ମ ଲଗେଇଛେଁ, ଟିକେ ଭଲସେ ଶୁଖିଲେ ଯାଇକି, ପୁରା ଭେଦିଲେ ଯାଇକିରି ଚୁଟିରେ, ତ ତାରପରେ ଯାଇକି ମୁଇଁ ମୁଣ୍ଡ ସଫା କରିବି। ତ ଏରା କହି କହି ମୁଇଁ ଏଇଟା ଭାସ୍ମ ମାଖି ଦଉଛେଁ ଟିକେ ଟିକେ, ଉଠୁଛେଁ ଆଡ଼କ ସାଡ଼କ ଟିକେ ଟିକେ, ଏପଟ ସେପଟ ହେଇଯାଉଛେଁ। କାମ ବି ସବୁଆଡ଼େ ଅଛେ, ପଡ଼ିଛେ। ଦେଖାଯାଉ କାଣା ହବା ଆଜି ସବୁ କରୁ କରୁ। ଆଜିର୍ ଭିଡ଼ିଓରେ କିଛି ବି ନାଇଁନ, କିଛି ନାଇଁ ଥିଲା, ତ ହେଥିଲାଗି ମୁଇଁ ଏଇ ଭିଡ଼ିଓଟା ଦେସି, ଭାସ୍ମଲ ଭିଡ଼ିଓ ଲଗେଲା ଭିଡ଼ିଓଟା ଗୁଟେ ଦେଇଦେମା ବୋଲି। ତ କାଲିଠୁ ଆସ୍ବା ଭଲ୍ ଭିଡ଼ିଓ। ଆଉ ରଜ ସଂକ୍ରାନ୍ତି ଆଉ ପହିଲି ରଜ, ଘୁଷରା ଆଉ ମହାଲକ୍ଷ୍ମା ବୁଡ଼, ଆମେମାନେ 4 ଦିନ ପାଳସୁଁ ରଜ। ସବୁଆଡ଼େ କିଏ 3 ଦିନ, କିଏ 4 ଦିନ ଏତ୍କି ପାଳସନ୍। ତ 4 ଦିନ ତକ ରଜଟା ମୁଇଁ ଗୁଟେ ଦିନେ ଭିଡ଼ିଓରେ ଜଏଣ୍ଟ କରିଦେବି। କରିଛେଁ, ସବୁ ଦିନର ଭିଡ଼ିଓ ଗୁଟେ କରିଦେବି ଲେଖେ ଲାଗୁଛେ, ମୁଇଁ ହେନ୍ତି ଭାବୁଛେଁ। ଆଉ କେନ୍ଥି ଲାଗି ଯେ ମୁଇଁ ନେକ୍ସଟ ଭିଡ଼ିଓରେ କହିବି, ଆସ୍ଲା ଭିଡ଼ିଓରେ। ଆମ ଗାଁରେ ତ ଯେନ୍ ରଜ ପାଳୁଛନ୍ ନାଇଁ କୁହ ଆର୍, ଖାଲି ଟିକେ ସଜବାଜ ହବ। ଏନ୍ତିରେ ବି ମୋର୍ ଲାଗି ସବୁଦିନ ରଜ, ସବୁଦିନ ମୁଇଁ ଯେହେତୁ ସଜବାଜ ହେସି। ଅଳତା ତ ମୁଇଁ ସବୁଦିନ ପ୍ରାୟ ଲଗେଇସି, ଦେଖିଥିବେ ବି ଭିଡ଼ିଓରେ ଆପଣମାନେ, ରିଲ୍ସ ଭିଡ଼ିଓମାନଙ୍କୁ ପ୍ରାୟ ଲଗେଇସି ଅଳତା ସବୁଦିନେ। ତ ଆର୍ ମେକଅପ୍ ସାମାନ ମାନେ ତ କିଛି ବି ନାଇଁ ଲଗାଏ, ଫିଲ୍ଟର ଦେଇଦେଲେ ସବୁ ହେଇଯାଏସି ଭିଡ଼ିଓରେ। ଆଉ କାଁ କହେବି? ଆଉ ରଜ ବେଲେ ଆମେ ଖାଲି ସଜବାଜ ଟିକେ ହେସୁଁ, ଆର୍ ବେଶୀ କିଛି ନାଇଁ। ଦୋଳି ତ ନାଇଁ ଖେଳୁ କେବେ ଛୁଆ ଦିନ ଠାନୁ। ମୁଇଁ ବୋଇଲେ କାଣା, ଆମ ଗାଁରେ କେହି ବି ନାଇଁ ଖେଳ। ପାଉଁଜି ବି ତ ଆମ ଗାଁରେ ଯାଏ ନାଇଁ, ତ କାଁ କହେମା। ରଜ ଲାଗି ଇଟା ହଉଛେ ଆମର୍ ମହାପ୍ରଭୁଙ୍କ ପ୍ରତି ସମ୍ମାନ। ଆମ ଗାଁରେ ଦୁଲଦୁଣ୍ଡା ଅଛନ୍, ତ ହେଥିଲାଗି ଦୋଳି ନାଇଁ ଯାଏ। ଆଉ ନେକ୍ସଟ ଭିଡିଓରେ ମୁଇଁ ସବୁ କହୁଛେଁ କେନ୍ଥିଲାଗି କାଣା ଯେ। ଇ ଭିଡିଓରେ ଏତ୍କି ହିଁ ଦେଇ ଦେଇଥିମା। ତାରପରେ ବସିକିନା ନାଇଁ ହେଲା, ତ ଏଇଟା ଲଇକିନା ମୁଇଁ ମୁଣ୍ଡରେ ଲଗଉଛେଁ ବାସମଲ୍। ଦେଖିପାରୁଥିବେ, ଆଗ କିନି ମୋର୍ ବହୁତଟେ ଚୁଟି ଥିଲା, ସବୁ ଝଡ଼ିଗଲାନ, ଉପୁଡ଼ିଗଲାନ। ଏଥର ଯେତେ ଚୁଟି ପ୍ରାୟ ସମସ୍ତଙ୍କର, ମୋର୍ ବୋଲିକି ନାଇଁ, ସମସ୍ତଙ୍କର ଚୁଟି ଉପୁଡୁଛେ। ସମସ୍ତେ କହୁଛନ୍, ଝଡୁଛେ, ଝଡୁଛେ ବୋଲିକିରି। ନାଇଁହେଲେ ତ ମୋରଟା ଆହୁରି କେତେଟେ ଥିଲା ପୁରା। ଛିଡ଼ି ଛୁଡ଼ାକିନା, ଝଡ଼ି ଝୁଡ଼ାକିନା ଆର୍ ହେତ୍କି ଅଛେ। ଫାଇନାଲି ମୋର୍ ବାସମଲ୍ ମଖା ସରିଗଲା। ଗିନା ପୁଛି ପୁଛାକିନି ଟିକେ କାଳେ ଲାଗିଥିବା କେନ୍ ଆଡ଼କ ବୋଲିକି ପୁଛି ଦଉଛେଁ। ପଲିଥିନ୍ ଗୁଡ଼େଇକିନା ଦେଖିପାରୁଥିବେ, ଦୁହି ହାତରେ ଗୁଟେ ଗୁଟେ ପଲିଥିନ୍ ଗୁଡ଼େଇକିନା ଲେକିନି ଏତେ ହାତରେ ନାଇଁ ଲାଗେ, ନାହେଲେ ତ ହାତରେ କଲିଆ ହେଲେ କିନି ଯେନ୍ତି ହେଲେ 4-5 ଦିନ ପୁରା କଲିଆ ହେଇକି ହାତ ଥାଇସି, ଆର୍ ଲଖ ମାନେ ପୁରା ରଚି ରଚି କରି ଥାଇସି। ହେଥିଲାଗି ଏଇଟା ଜରି ଗୁଡ଼େଇ ଦେଇସି ମୁଇଁ, ପ୍ରାୟ ଟାଇମ୍ ହେନ୍ତି ହିଁ କରସି। ତାରପରେ ଏଇଟା ତଳେ ରହିଲେ ରଚି ଯିବା ଫେର୍, ତଳେ ଯେନ୍ ଥୁପେ ଥୁପେ ପଡ଼ି ଯାଇଛେ, ଥରକେ ଥର ନେଲା ବେଲକ ମୁଡ଼କ, ତ ହେଥିଲାଗି ପାଣି ଢାଳିକିନା ଏଇଟା ମୁଇଁ ସଫା କରିଦଉଛେଁ ସେ ଜାଗାଟା, ପାଣି ଶୁଖିଗଲେ ଆଉ ନାଇଁ ହେନ୍ତା ହୁଏ। ତ ଇନେ ହେତ୍କି ଭିଡିଓଟା ଦେଖାମା ନେକ୍ସଟ ବ୍ଲଗ୍ରେ। ତ ଏତ୍କି ଭିଡିଓରେ ଇନେ ଆର୍ କିଛି ବି ନାଇଁ ଭିଡିଓ ବନେଇ। ତ ଏଇଟା ଭାତ ବି ଅଲରେଡ଼ି ହେଇଯାଇଥିଲାନ, ଚାଲ ଭାତ ଓହ୍ଲେଇ ଦେମା ଆଉ ଭିଡିଓଟା ରଖମା, ଦେଖାମା ନେକ୍ସଟ ବ୍ଲଗ୍ରେ। କାହିଁ ଚଢୁଛୁ ପଟୁ? ବଲ୍‌ଟେ ପଡ଼ି ଯାଇଛେ।